ହର ହର ମହାଦେବ, ଜୟ ଶିବ ଶମ୍ଭୁ। ଆଜି ସକାଲୁ ଗାଧି ଗୁଧା କରି ମୁଇଁ ଆସିଛେ ଆମର୍ ଛାତ ଉପରକେ ଫୁଲ୍ ତୁଲବାର୍ ଲାଗି। କାଁ ହେଲା ଯେ ଆଜି ହଉଛେ ଶ୍ରାବଣ ମାସ 2 ନମ୍ବର ସୋମବାର। ଆରୁ ଦେଖି ପାରୁଥିବ, ମୁଇଁ ଫୁଲ୍ ଫୁଲା ତୁଲି ସାରଲିନ। ତ ଚାଲ ଯିମା ଏବେ ଦୁକାନ ନଡ଼ିଆ ଘିନବାର୍ ଲାଗି। ବସ୍ତା ଭିତରେ ବାଛଲା ବେଲେ ଇ ନଡ଼ିଆ ସବୁନୁ ବଡ଼ ଦିଶୁଥିଲା। ଆଉ ଛିଲି ଛୁଲା ଦେଲା ପରେ ଦେଖି ପାରୁଥିବ କେଡ଼େ ସାନ୍ ଦିଶିଗଲା ଯେ। ଘିନି ଘୁନା କରି ଆମେ ଯାଉଛୁ ଏବେ ମା ଯୋଗମାୟା ଶକ୍ତିପୀଠ ଗୁର୍ଜିମୁଣ୍ଡାକେ। ଆର୍ ଇ ମନ୍ଦିରକେ କଳାହାଣ୍ଡି ଆଉ କଳାହାଣ୍ଡି ବାହାରେ ଭକ୍ତମାନେ ଗୁର୍ଜିମୁଣ୍ଡା ଶିବ ମନ୍ଦିର ବୋଲି ବେଶ ଭଲ ଭାବେ ଜାନସନ୍। ଆମର୍ କେସିଙ୍ଗାନୁ ପ୍ରାୟ 15 କିଲୋମିଟର ଦୂରେ ଅଛେ ଇ ଶିବ ମନ୍ଦିର। ତ ଚାଲ ଯିମା ଏବେ ଗୁଟେ ସୁନ୍ଦର ମ୍ୟୁଜିକ ସାଙ୍ଗେ। ମନ୍ଦିରକେ ଯେନ୍ତା ପହଞ୍ଚିନୁ, ବାଇକ୍ ରଖବାର୍ ଲାଗି ଆମକେ 10 ଟଙ୍କାରେ ଗୁଟେ ଟିକଟ ମିଲଲା। ଫାଇନାଲି ଆମେ ପହଞ୍ଚି ଯାଇଛୁଁ ବାବା ଭୋଲେନାଥଙ୍କ ମନ୍ଦିରର ମେନ୍ ଗେଟ୍‌ରେ। ହର ହର, ବୋଲ ବମ୍, ବୋଲ ବମ୍, ବୋଲ ବମ୍। ଇଟା ହଉଛେ ମା ଯୋଗମାୟାଙ୍କ ଶକ୍ତିପୀଠ। 10 ବଜେ କଲେଜରେ ମୋର୍ ଏକ୍ଜାମ ଅଛେ, ଆଉ ଭୋଲେ ଭକ୍ତଙ୍କର ଏତେ ଭିଡ଼ ଦେଖିକରି ମୋର୍ ମୁଡ୍ କାମ ନି କରବା, କାଏଁ ଯେ କି ଏବେ ବାଜଲା ନା 8। 1 ଘଣ୍ଟା ଲାଇନ ଲାଗଲା ପରେ ଫାଇନାଲି ଦର୍ଶନ କରି କରି ପୁରା ଦିଲ ଖୁଶ ହେଇଗଲା। ଇନେ ଥିଲା ଗୁଟେ ବୋଲବମ୍ ଟିଫିନ ସେଣ୍ଟର, ଆଉ ଯେନେ କି ତ୍ରିନାଥ ଦା ଆଉ ସାହିଦ ଖାଇଲେ ଗହମ ବରା, ଆଉ ମୁଇଁ ଖାଇଲି ଇ ଗରମା ଗରମ ବ୍ରେଡ ଚପ୍। ଖାଇ ସାରଲା ପରେ ଆମେ ଯାଉଛୁଁ ଏବେ ଘରକେ, ଆଉ ରାସ୍ତାରେ ଦେଖି ପାରୁଥିବ କେନ୍ତା କାଦୋ ହେଇଛେ ଯେ। ତ ଫ୍ରେଣ୍ଡସ୍, ଆଜିର ବ୍ଲଗଟା ଏତକି ଥିଲା, ମିଲମା ଗୁଟେ ନେକ୍ସଟ ବ୍ଲଗରେ। तब तक के लिए जय भोलेनाथ।